Hello everyone, welcome and welcome back to my channel. ତ ଆଜି ଆମେ ଯିମା ବହୁତ ହି ସୁନ୍ଦର ଜାଗାକେ। ଆଉ ଏଟା ଭୁବନେଶ୍ୱରରୁ 75 କିଲୋମିଟର ଡିଷ୍ଟାନ୍ସରେ ଅଛେ ଆଉ ଜାଗାର ନାଁ ହଉଛେ ମଙ୍ଗଳାଯୋଡ଼ି। ତ ଆମେ ପହଞ୍ଚି ଗଲୁ ମଙ୍ଗଳାଯୋଡ଼ି ବାର୍ଡ଼ ସାଙ୍କଚୁଆରୀକେ। ଆଉ ଇନ ମ୍ୟାକ୍ସିମମ୍ ଫୋର୍ ପର୍ସନ୍ ହିଁ ଯାଇପାରବେ ଗୋଟେ ଡଙ୍ଗାରେ ଭିତରକେ। ଆଉ ତାର୍ ଆମାଉଣ୍ଟ ହଉଛେ 1200 ଟଙ୍କା। ତ ସାଇଡ଼୍ରେ ହିଁ ଟିକେଟ୍ କାଉଣ୍ଟର ଅଛେ ଆଉ ଟାଇମିଂ ଥିଲା 6 AMରୁ 4 AM, ସକାଳର 6ରୁ ସନ୍ଧ୍ୟା 4ଟା ତକ୍। ଆଉ ଇନେ ତିନିଟା ବୋର୍ଡ଼ ଲାଗିଛେ, ସବୁ ବୋର୍ଡ଼ରେ ପକ୍ଷୀମାନଙ୍କର ନାଁ ଲେଖା ହେଇଛେ। ଆଉ ତା ସାଇଡ଼୍ରେ ହିଁ ଆପଣ ଗାଡ଼ି ପାର୍କିଂ କରିପାରିବେ। ପାର୍କିଂ ଲାଗି ବେଶୀ ଦୁରିଆକେ ଯିବାକେ ନାଇଁ ପଡ଼େ କି ଅଲଗା କେନ୍ସି ଜାଗାକେ ଯିବାକେ ନାଇଁ ପଡ଼େ। ତ ଚାଲୁନ୍ ଯିମା ଭିତରକେ ଆଉ ଦେଖମା ପକ୍ଷୀମାନକେ। ଆଉ ସବୁ ପକ୍ଷୀର ବିଷୟରେ ଡିଟେଲ୍ସରେ କହବାର୍ ଲାଗି ଆପଣଙ୍କ ସାଙ୍ଗେ ଗୋଟେ ଗାଇଡ଼ ବି ଯିବେ। ତ ଏଣ୍ଟ୍ରିରେ ଇ ଟାଇପ୍ର ଡେକୋରେସନ୍ କରାହେଇଥିଲା, ବହୁତ ସୁନ୍ଦର ଭାବେ ଡେକୋରେସନ୍ କରାହେଇଥିଲା। ଗୋଟେ ସାଇଡ଼୍ ଜଗନ୍ନାଥଙ୍କ ମୂର୍ତ୍ତି ରଖାହେଇଥିଲା, ଆଉ ଗୋଟେ ସାଇଡ଼୍ରେ ଗଣପତି ବାବାଙ୍କ ମୂର୍ତ୍ତି ରଖାହେଇଥିଲା। ତ ଭିତରକେ ଏଇଟା ଆମେ ଯିମା ଆଉ ଇନ ଫଟୋ କ୍ଲିକ୍ କରବାର୍ ଲାଗି ବଢ଼ିଆ ଡେକୋରେସନ୍ ବି କରାହେଇଥିଲା। ତ ସବୁ ଡଙ୍ଗାମାନଙ୍କର ନାଁ ପକ୍ଷୀମାନଙ୍କର ନାଁ ଅନୁସାରେ ରଖାହେଇଥିଲା। ଆଉ ଏଟା ଦେଖିପାରୁଥିବେ ପକ୍ଷୀମାନକେ, ଆଉ ପକ୍ଷୀମାନଙ୍କର ବିଷୟରେ ଡିଟେଲ୍ସ କହବାର୍ ଲାଗି ତ ଗାଇଡ଼ ଆପଣଙ୍କର ପାଖେ ଥିବେ ହିଁ। ଆଉ ସେମାନଙ୍କ ପାଖେ ଗୋଟେ ପକ୍ଷୀମାନଙ୍କର ଡିଟେଲ୍ସର ଗୋଟେ ବୁକ୍ସ ବି ଥିଲା, ତ ସେଟା ବି ଆପଣ ପଢ଼ି ପାରବେ। ପକ୍ଷୀମାନଙ୍କୁ ପୁରା ପାଖୁ ଦେଖବାର୍ ଲାଗି ଗୋଟେ ବାଇନାକୁଲର ବି ଦେବେ, ତ ଜୁମ୍ କରିକି ଆପଣ ଦେଖିପାରବେ। ଆଉ ବାର୍ଡ଼ସ୍ ଫଟୋଗ୍ରାଫି ଲାଗି ତ ଏଟା ବେଷ୍ଟ ଜାଗା ଏ। ଯେନ୍ମାନେ ବାର୍ଡ଼ସ୍ ଫଟୋଗ୍ରାଫି କରସନ୍, ତ ଏ ଜାଗାକେ ଭିଜିଟ୍ କରିପାରବେ। ତ ଡଙ୍ଗାରେ କମ୍ଫର୍ଟେବଲି ବସି ପାରବେ, କୁସନ୍ ଟାଇପ୍ର ସିଟ୍ କରାହେଇଛେ। ତ ଦେଖୁନ୍, ପକ୍ଷୀମାନେ ଉଡ଼ଲା ବେଲେ ହିଁ ବହୁତ ସୁନ୍ଦର ଲାଗୁଥିଲେ। ଆଉ ପାଣିର ଖାଲ୍ ବି ନା ବେଶୀ ନାଇଁନ, କେନ 20 ଫୁଟ, କେନ 2 ଫୁଟ, କେନ 6 ଫୁଟ ଏନ୍ତା ହିଁ ଥିଲା। ଆଉ ପକ୍ଷୀମାନେ ଯେନ୍ ଜାଗାରେ ଖାଦ୍ୟ ଖାଉଥିଲେ, ସେନ 3 ଇଞ୍ଚ, 4 ଇଞ୍ଚ ଡିଫରେନ୍ସରେ ହିଁ ଖାଦ୍ୟ ଖାଉଥିଲେ ସେମାନେ। ଆଉ ଇନେ ନା ସେପ୍ଟେମ୍ବରରୁ ପକ୍ଷୀମାନେ ଆସବା ଷ୍ଟାର୍ଟ କରିଦେସନ୍। ଆଉ ମାର୍ଚ୍ଚ ବେଲକେ ଇନୁ ପଲେଇ ଯାଏସନ୍। ତ ଯେହେତୁ ମାର୍ଚ୍ଚରେ ଖରା ଷ୍ଟାର୍ଟ ହେଇଯାଏସି, ନଭେମ୍ବର ଡିସେମ୍ବର ଆଡ଼େ ଆସଲେ ଇନ ବହୁତ ସାରା ପକ୍ଷୀକେ ଦେଖିପାରବେ। ଆଉ ଇନର୍ ଗାଇଡ଼ କହୁଥିଲେ କି ମର୍ଣ୍ଣିଂ ଆଉ ଇଭିନିଂ ଟାଇମ୍ରେ ବେଶୀ ପକ୍ଷୀମାନକେ ଦେଖିପାରବେ। ତ ଏଇଟା ଦେଖବାର୍ ଲାଗି ମର୍ଣ୍ଣିଂ ଆଉ ଇଭିନିଂ ହଉଛେ ବେଷ୍ଟ ଟାଇମ୍। ତ ସାଇବେରିଆ, ଅଷ୍ଟ୍ରେଲିଆ, ଏସିଆ, ଏନ୍ତା ବହୁତ ଜାଗାରୁ ଇନକେ ପକ୍ଷୀମାନେ ଆଏସନ୍। ତ ଖରା ଯେହେତୁ ମାନେ ସହି ନାଇଁ ପାରନ୍, ତ ମାର୍ଚ୍ଚ ବେଲକେ ଏମାନେ ପଲାବା ଷ୍ଟାର୍ଟ କରିଦେସନ୍। ତ ଯେନ୍ତା କହୁଥିଲି, ଯଦି ଏ ଜାଗା ଭିଜିଟ୍ କରବାର ଅଛି, ତ ନଭେମ୍ବର ଡିସେମ୍ବରରେ ଭିଜିଟ୍ କରିପାରବେ। ଆଉ ଖାଲ୍ ବହୁତ କମ୍ ଥିବାରୁ ଇନ ଫୋର୍ ପର୍ସନ୍କେ ହିଁ ଗୁଟେ ଡଙ୍ଗାରେ ଏଲାଓ କରସନ୍, ବେଶୀ ଲୋକକେ ଏଲାଓ ନାଇଁ କରନ୍। ତ ବହୁତ ହି ସୁନ୍ଦର ଲାଗୁଥିଲା ଭ୍ୟୁଟା। ଆଉ ଇ ଯେନ୍ ସାଇଡ଼୍ରେ ଯେନ୍ ଯାଇଛେ ରାସ୍ତାଟା, ସେଟା ଚିଲିକାକେ କନେକ୍ଟ ହେଇଛେ ସେ ରାସ୍ତାଟା। ଆଉ ଇନ ଦେଖୁନ୍, ସମସ୍ତେ ସେଲ୍ଫି ଜୋନ୍ ଭଳିଆ ଫଟୋ ଉଠଉଥିଲେ। ତ ଆମର୍ ସାଙ୍ଗେ ଯେନ୍ ଗାଇଡ଼ଟା ଥିଲେ, ସେ କହୁଥିଲେ କି ଇ ରାସ୍ତାଟା ଚିଲିକାକେ କନେକ୍ଟ ହେଇଛେ, ଆଉ ପକ୍ଷୀମାନଙ୍କର ବିଷୟରେ ବି ଡିଟେଲ୍ସରେ କହୁଥିଲେ, କେନ୍ ପକ୍ଷୀ କାଣା ଖାଏସି, କେନ୍ ପକ୍ଷୀ କେନ୍ ମାସେ ଆଏସି ଆଉ ଯାଏସି, ଏମିତି ସବୁ ବିଷୟରେ ଡିଟେଲ୍ସରେ କହୁଥିଲେ। ତ ଏଇ ସାଇଡ଼୍ରେ ଯେନ୍ ଗଛମାନେ ଦେଖୁଛନ୍, ଏଇଟା ହଉଛି ସବୁ ନଳ ଗଛମାନେ। ଭିଡ଼ିଓଟା ଯଦି ପସନ୍ଦ ଆସିଥିବା, ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ତ ଭେଟ ପଡ଼ମା ନେକ୍ସଟ ଭିଡ଼ିଓରେ। Bye bye.